ଆପଣମାନେ ଯଦି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍ ବଏଲେ ନିହାତି ଇ ଭିଡ଼ିଓକେ ଦେଖବା କଥା ଏ। କାଁ ଯେ ଦେଖନ୍, ଆପଣଙ୍କର ସୁବିଧା ଲାଗି ମୁଇଁ ଇ ଭିଡ଼ିଓଟା ଆପଣମାନଙ୍କର ଲାଗି ବନେଇ ରହିଛେଁ। ତାର୍ ସଙ୍ଗେ ସଙ୍ଗେ ଯେତେ ବି ଆମର CSC centre ଆଜ୍ଞାମାନେ ଦେଖୁଛନ୍, ସେମନକେ ବି ମୁଇଁ ଅନୁରୋଧ କରୁଛେଁ, ଆପଣମାନେ ବି ଧ୍ୟାନ ଦେଇକରି ଦେଖନ୍, ତାପରେ ଆପଣମାନେ ସବୁ କିଛି ଜାଣିପାରବେ। ସେଥି ପୂର୍ବରୁ ଆପଣମାନେ ଯଦି ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ ବଏଲେ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଁ ଯେ ଦେଖନ୍, ଏନ୍ତା ଅପଡେଟ୍ ମାନେ ଆପଣମାନେ କୌଣସି ଚ୍ୟାନେଲ୍ ନାଇଁ ଦେବା ଆଗରୁ ଆରାମସେ ଦେଖବା ଲାଗି ପାଇପାରୁଛନ୍ ଆଜ୍ଞା। କୌଣସି ପଇସା ଦେବାକେ ନାଇଁ ପଡୁଛେ, ପୁରା ଆରାମସେ ନିଜର ସୁବିଧା ହିସାବେ ଟାଇମ୍ ବାହାର କଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେଇଥିବେ ବଏଲେ ମନ ଇଚ୍ଛା କରି ଭିଡ଼ିଓ ବାହାର କରିକି ଦେଖିପାରବେ ଆଜ୍ଞା। ପହଲା ଆମେ ଆଲୋଚନା କରମୁ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା। ଆରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଦେଖ, ଗୁଟେ ଆମର ଓଡ଼ିଶା ସରକାର ଇ ବର୍ଷ ଆପଣମାନଙ୍କର ଲାଗି ଯେନ୍ଟା କି ପର୍ ହେକ୍ଟର, ଗୁଟେ ପ୍ଲଟ୍କେ ଆପଣ ଟଙ୍କା ଗୋଟେ ଲେଖା ଦେଇକରି ଆପଣମାନେ ଯେନ୍ଟା କି ଆବେଦନଟା କରିଥିଲେ ଆଜ୍ଞା। ଆର୍ ସେ ଭିତରୁ ଏବେ ଯେନ୍ଟା କି ଅପଡେଟ୍ ଅଛେ, ଯାହାକି ଆପଣମାନଙ୍କର ଲାଗି ଏବେ କାଣା କରା ପଡ଼ବା ଆପଣମାନ ଲାଗି। ଦେଖନ୍, ଇଥିରେ ଯେନ୍ଟା ଅପଡେଟ୍ ଅଛେ, ସେ ଅପଡେଟ୍ଟା ମୁଇଁ ଆପଣକେ ଜଣେଇ ଦଉଛେ, ଯେନ୍ଟା ଆପଣମାନେ 2 ମିନିଟ୍ ଭିତରେ ବୁଝିକରି ଜାଣିପାରବେ। ଆର୍ ଆପଣମାନେ ଆରାମସେ ଖରିଫ ଋତୁର କରିଛନ୍ କିମ୍ବା ରବି ଋତୁର କରିଥିଲେ ବି ଆପଣମାନେ ଆରାମସେ ଦେଖିକରି ନିଜେ ଆରାମସେ ସବୁ ଚେକ୍ ଚାକ୍ କରିପାରବେ ଆଜ୍ଞା। ପହଲା କାଣା କରବେ ଆଜ୍ଞା, ନିଜର ମୋବାଇଲ କ୍ରୋମ୍ ବ୍ରାଉଜର ବାହାର କରିଦେବେ। କ୍ରୋମ୍ ବ୍ରାଉଜର ବାହାର କରିଦେଇ ସାରିଲା ପରେ ଆପଣମାନେ କାଣା କରବେ, ଫସଲ ବୀମା ଲେଖବେ ଆଜ୍ଞା। ମନେ ରଖନ୍, ଫସଲ ବୀମା। ବାସ୍, ଏତ୍କି ଲେଖିକରି ନିଜର ମୋବାଇଲରେ ଆପଣମାନେ ସର୍ଚ୍ଚ କରିଦେବେ। କରିଦେଇ ସାରିଲା ପରେ ଏଇଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ପଲେଇ ଆସବା। ତଲକେ ଟିକେ ପଲେଇ ଆସବେ, ଦେଖିପାରୁଥିବେ ଆପଣଙ୍କର ସାମ୍ନାରେ ଗୋଟେ ରହିଗଲା ଆଜ୍ଞା, ଯେନ୍ଟା କି ଫସଲ ବୀମା ଆଜ୍ଞା, PMFBY shortcut ନେ ତାର ନାଁଟା ଲେଖା ହେଇଛେ। ଇ ଉପରେ ଆପଣମାନେ କ୍ଲିକ୍ କରବେ। ଆପଣଙ୍କର ମୋବାଇଲରେ ଏଇଭଳିଆ ଆସବା ଅପଡେଟ୍, ଯେନ୍ଟା କି ପୁରା କିନ୍ଦ୍ରବା କିନ୍ଦ୍ରବା ବନେ ଟିକେ ସ୍ଲୋ ରହିସି ସବୁବେଳେ ଲିଙ୍କଟା। ଆପଣଙ୍କର ଏନ୍ତା ଭର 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 କିନ୍ଦ୍ରବା, ଯେନ୍ତା ହେଲିକପ୍ଟର ପଙ୍ଖା କିନ୍ଦ୍ରଲା ଭଳିଆ, ଠିକ୍ ଇ ଭଳିଆ। ତାପରେ କାଣା କରବେ, ଇନେ ତଲକେ ଟିକେ ଯେତେବେଲେ ଆପଣ ପଲେଇ ଆଉଛନ୍ ଆଜ୍ଞା, ଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ପଲେଇ ଆଉଛେ, ଯାହାକି ଆପଣଙ୍କର କାଣା କରବେ ନା ଆପ୍ଲିକେସନ୍ ଷ୍ଟାଟସ୍ ଉପରେ ଏବେ ଆପଣକେ କ୍ଲିକ୍ କରବା ପଡ଼ବା ଆଜ୍ଞା। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ପଲେଇ ଆଉଛେ ଆଜ୍ଞା। ପହଲା କାଣା କରବେ, ଇନେ ଯେନ୍ଟା କି ଆପଣ ଯେନ୍ ରସିଦ ନମ୍ବର ଅଛେ ଆଜ୍ଞା, ଆପଣ CSC centre ଯେତେବେଲେ କରିଛନ୍, ସେ ରସିଦ ନମ୍ବରଟା ଇ ଜାଗାରେ ଫିଲ୍ଅପ୍ କରବେ, କ୍ୟାପଚା କୋଡ଼ଟା ଭରି ଦେଇକି ତଲେ ଗୋଟେ ଅପସନ୍ ଅଛେ, ସେନେ ଗେଟ୍ ଡାଟା ଉପରେ ଆପଣମାନେ କ୍ଲିକ୍ କରବେ। ସେ ରସିଦ ନମ୍ବର କେନ୍ତା ଜାନବେ ଯେ କେନ୍ ନମ୍ବର ଦେଲେ ହେବା, ତ ମୁଇଁ ଆପଣଙ୍କୁ ଚାଲନ୍ ଦେଖେଇ ଦଉଛେଁ ଡେମୋ ଟିକେ ଆଜ୍ଞା। ଇଟା ହଉଛେ ଯେନ୍ଟା କି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କଲା ରସିଦ ଏ। ଇ ରସିଦଟା ମୋର୍ ପାଖେ ଅଛେ ଏବେ, ଯେହେତୁ ମୁଇଁ ଇଟା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛେଁ, ଯେନ୍ଟା କି ରବି ଋତୁ ଲାଗି ମୁଇଁ କରିଛେଁ। ଆପଣମାନେ ନାଁ ବି ଏନ୍ତା ପଲେଇ ଆସବା, ପହଲା ଓଡ଼ିଶା PMFBY 2023 non ନୁଲି, ତାପରେ ଅଛେ ରବି ଫସଲ ଲାଗି କରାହେଇଛେ, ତାପରେ କେନେ କରାହେଇଛେ CSC, କେତେ ତାରିଖ ଦିନେ କରାହେଇଛେ ଆବେଦନ, 12/15/2023 ନେ ଯେନ୍ଟା କି ଆବେଦନଟା କରାହେଇଛେ ଆଜ୍ଞା। ତାପରେ ଦେଖନ୍, ଇ ଭଳିଆ ନିଜର ନାଁ ଆସବା, ଆକାଉଣ୍ଟ ନମ୍ବର, ସ୍ମଲ୍ ମାର୍ଜିନ୍ ଯାହା ଆସବା କଥା ତାହା ଆସବା। ତାପରେ ଆପଣଙ୍କର ପ୍ଲଟ୍ କେନ୍ କେନ୍ ଚାଷ କରାହେଇଛେ, ଆମରଟା ଯେନ୍ଟା ମୁଗ୍, ବିରି, ଇଟା ଆମେ ଯେନ୍ଟା କରିଛୁଁ, ସେଟା ଆମର ସବୁ ଡିଟେଲ୍ ଇନେ ମୁଇଁ ଫିଲ୍ଅପ୍ କରାହେଇଛେ ଆଜ୍ଞା। ତାପରେ ଦେଖନ୍, ଏବେ ଆପଣଙ୍କର କାଣା କରବେ ନା, ଇନେ ଯେତେବେଲେ ଆପଣମାନେ ଫିଲ୍ଅପ୍ କରବା ଲାଗି ଚାହୁଁଛନ୍, ଇନେ ଯେନ୍ ନମ୍ବର ଦେଇଛେ, ରିସିପ୍ଟ ନମ୍ବର ଆଜ୍ଞା, ଇ ନମ୍ବରକେ ଆପଣଙ୍କୁ ଦେବାକେ ପଡ଼ବା। ଯେନ୍ ଜାଗାରେ ମୁଇଁ ଆପଣଙ୍କୁ ଦେଖଉଥିଲି, ଇ ନମ୍ବରକେ ଆପଣ କାଗଜ ଖଣ୍ଡକେ ଲେଖି ଦିଅନ୍, ନାଇଁ ହେଲେ ଆପଣଙ୍କର ହାତେ ଅଛେ କଲମ ଗୁଟେ ମାଗି ଆନନ୍, କେନ୍ ତରା ଗୁଟେ ଥିବା, ଦେଖି ଦେଖ ଆପଣ କୋନ୍ ତରା ଗୁଟେ ଥିବା, ସେ କଲମକେ ବେଟି ଆନିକରି ଆପଣ ହାତେ ଲେଖି ପକଉନ୍, ନାଇଁ ହେଲେ କାଗଜ ଖଣ୍ଡକେ ଲେଖି ଦିଅନ୍। ଲେଖି ଦେଇ ସାରିଲା ପରେ କାଣା କରବେ ନା, ଆପଣ ଆସନ୍ ଦେଖିଦେମା ଟିକେ। ଲେଖି ଦେଇ ସାରିଲା ପରେ ଆଜ୍ଞା ଦେଖନ୍, ଇନେ ଯେନ୍ଟା କି ରିସିପ୍ଟ ନମ୍ବରଟା ଦେବେ, ସେ ଯେନ୍ ନମ୍ବର ଦେଖେଇଥିଲି ସେ ନମ୍ବରଟା ଦେବେ, କ୍ୟାପଚା କୋଡ୍ ଭରି ଦେଇକରି ଚେକ୍ ଷ୍ଟାଟସ୍ ଉପରେ ଆପଣମାନେ ଇନେ କ୍ଲିକ୍ କରବେ ଆଜ୍ଞା। ତାପରେ ଦେଖନ୍, ଇ ଟାଇପ୍ର ଆପଣଙ୍କର ମୋବାଇଲରେ ପଲେଇ ଆସବା। ପହଲା ଯେନ୍ଟା କି ଆପଣ ନିଜର ନାଁଟା ପଲେଇ ଆସବା, PMFBY ରବି ଋତୁ 2023 CSC ଏନ୍ତା ପଲେଇ ଆସବା। ତାପରେ କାଣା କରବେ, ତଲକେ ଟିକେ ପଲେଇ ଆସବେ ଆଜ୍ଞା। ଯେତେବେଲେ ଆପଣ ତଲକେ ଟିକେ ପଲେଇ ଆଉଛନ୍, ତ ଦେଖିପାରୁଥିବେ ଆପଣଙ୍କର ସାମ୍ନାରେ ଯେନ୍ଟା କି ଆପଣଙ୍କର ଯେନ୍ ରସିଦ ନମ୍ବର, ଆପ୍ଲିକେସନ୍ ନମ୍ବରଟା ପଲେଇ ଆଇଲା। ତାପରେ ଆପ୍ଲିକେସନ୍ ସବମିଟେଡ୍, ପେମେଣ୍ଟ ଷ୍ଟାଟସ୍ ଯେନ୍ଟା କି ସକ୍ସେସଫୁଲ୍, ଯେନ୍ଟା କି ଆପଣମାନେ ପେମେଣ୍ଟଟା କରିଛନ୍ ଆଜ୍ଞା ଏଇ ଜାଗାରେ। ତାପରେ ଯେତେବେଲେ ତଲକେ ତଲ ପଲେଇ ଆସବେ, ଆପଣ କେତେଟା ପ୍ଲଟ୍ରେ କରିଛନ୍, ସବୁ ଏନ୍ତା ଡିଟେଲ୍ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ପଲେଇ ଆସବା। ଆପଣ ଯେତ୍କିଟା ପ୍ଲଟ୍ କରିଥିବେ, ହାତେ ଟିକେ ଟିକେ ସ୍କ୍ରୋଲ୍ କରିଦେବେ ଆଜ୍ଞା। ଯେତ୍କି ଥର ସ୍କ୍ରୋଲ୍ କରବେ, ସେତ୍କି ଆପଣ ଯେତେଟା ପ୍ଲଟ୍ ଦେଇଥିବେ, ସେ ପ୍ଲଟ୍ ମାନେ ସବୁ ଏନ୍ତା କରି ଗୁଟେ ଗୁଟେ କରି ଦେଖାବା। ତ ଏବେ କାଣା ଆପଣଙ୍କର ପ୍ରଶ୍ନ ଉଠୁଥିବା, ମୁଇଁ ଭିଡ଼ିଓ କାଁ ଯେ ବନାଲି ଭିଡ଼ିଓଟା ନା ଆପଣଙ୍କର ଲାଗି ଆଜ୍ଞା। ଦେଖନ୍, ଏବେ ଯେନ୍ ଆମର CSC centre ମନକେ ଏ ରିଭର୍ଟ ଲିଷ୍ଟଟା ପଲେଇ ଆଇଛେ। ତ ସେଥିର୍ଲାଗି ଆପଣମାନେ ଯେତେ ବି ଆମର CSC centre ଆଜ୍ଞାମାନେ ଅଛନ୍, ନିହାତି ସେମାନକେ ମୁଇଁ ଅନୁରୋଧ କରୁଛେଁ, ଯେନ୍ମାନଙ୍କର CSC ସେଣ୍ଟରରେ ଆପଣଙ୍କର ରିଭର୍ଟ ଲିଷ୍ଟଟା ପଲେଇଛେ, ସେମାନଙ୍କର ଡକୁମେଣ୍ଟ ମାଗିକରି ଆପଣମାନେ ନିହାତି ଭାବେ ସବମିଟ୍ କରନ୍। ଇଟା ଅଲ୍ ଓଡ଼ିଶାରେ ସାରା ଏବେ ରିଭର୍ଟ ଲିଷ୍ଟଟା ପଲେଇ ଆଇଛେ ଆଜ୍ଞା। ଇଟା କେନ୍ ସିଜନଟା ପଲେଇଛେ ନା ରବି ଋତୁରେ ଯେନ୍ ଚାଷୀ ଭାଇମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍, ତାଙ୍କର୍ ରିଭର୍ଟ ଲିଷ୍ଟଟା ଆସିଛେ। ତ ସେଥିର୍ଲାଗି ଆପଣମାନେ ତାଙ୍କର୍ ଡକୁମେଣ୍ଟ ମାଗିକରି ଆଉ ଥରେ ଆପଣମାନେ ଜମା କରିଦିଅନ୍। ଆଉ ମୁଇଁ ଏନେ କହି ରଖୁଛେଁ, ଯେତେ ବି ଆମର୍ ସବସ୍କ୍ରାଇବର ଆଜ୍ଞାମାନେ ଦେଖୁଛନ୍, ସମସ୍ତଙ୍କୁ ମୋର ଅନୁରୋଧ ଯେ ଆପଣମାନେ ନିହାତି ଭାବରେ ଏଇଭଳି ଆପଣମାନେ ଚେକ୍ କରିଦିଅନ୍। ଯଦି ଆପଣଙ୍କର ଆବେଦନଟା ଯଦି ରିଜେକ୍ଟ ଲେଖାଉଛେ ଇ ଜାଗାରେ ବୋଇଲେ ଆପଣ କାଣା କରବେ ନା ସାଙ୍ଗେ ସାଙ୍ଗେ ଆପଣମାନେ CSC centre ଯାଇକରି ଆପଣଙ୍କର ଡକୁମେଣ୍ଟଟା ଜମା କରବାକେ ପଡ଼ବା। ଇଟା କେବଳ ରବି ଋତୁରଟା ଆସିଛେ, ଖରିଫରଟା ଅଲରେଡ଼ି ସରି ସାରିଛେ ନା, ତାର କିଛି କରବାର ନାଇଁ ପଡ଼େ। କେବଳ ରବି ଋତୁରେ ଯେନ୍ ଚାଷୀମାନେ ମୁଗ୍, ବିରି, ବିହନ, ସୂର୍ଯ୍ୟମୁଖୀ ଏନ୍ତା ନାନାଦି ପ୍ରକାର ଚାଷ କରିଛନ୍, ସେମାନଙ୍କରଟା ଖାଲି ଆସିଛେ ଆଜ୍ଞା। ତ ସେଥିର୍ଲାଗି ଆପଣମାନେ କାଣା କରା ପଡ଼ବା ନା CSC centre ମାନକେ ଯାଇକରି ଆପଣମାନେ ମାନେ ନିଜର ଡକୁମେଣ୍ଟଟା ଜମା କରା ପଡ଼ବା, ଯଦି ଆପଣଙ୍କର ରିଜେକ୍ଟ ଫିଜେକ୍ଟ ଅଛେ ବୋଇଲେ। ଆର୍ ନାଇଁ ହେଲେ ବି ଆପଣମାନେ CSC centre ଥି ଯୋଗାଯୋଗ କରିଦିଅନ୍, ଯାର ଦ୍ୱାରା ଆପଣମାନେ ଇନର ଅପଡେଟଟା ପାଇପାରବେ। ଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ ଆଜ୍ଞା।